ସାଥିୟୋ ନମସ୍କାର, जय हिंद, जय भारत, जय एसलीपीएस, जय हो गुरुदेव। साथियों, आज मैं आया हूँ उड़ीसा के कलाहांडी डिस्ट्रिक्ट के अंदर एक छोटा सा गांव है, कामठणा। उस कामठणा गांव में दोस्तों, हमने आज एग्रीकल्चर का आज से लगभग 20-21 दिन पहले कुछ प्रोडक्ट्स दिए थे एग्रीकल्चर के। तो दोस्तों, आज बहुत ही चारसी भाई का बहुत ही अच्छा रिजल्ट्स मैं आपके सामने लेके आया हूँ। तो मैं आप सभी से हमारे जो चारसी भाई है, उनसे मिलवाना चाहूँगा। आप देख सकते हैं दोस्तों। हाँ जी सर, बताइए। ସାର୍, ନମସ୍କାର। ନମସ୍କାର। ସାର୍, ଆପଣ ନାଁ କାଣା ସାର୍? ସ୍ୱଭାବ ନାୟକ। ସ୍ୱଭାବ ନାୟକ। ତ ସାର୍, ଆପଣ କାଣା ଚାଷ ବାସ କରସନ୍? ଧାନ କରସି। ଆଚ୍ଛା, ଆପଣ କେତେ ଏକର ଜାଗା ଅଛି? ଅଛି, 7-8 ଏକର ଅଛି। ତ 7-8 ଏକର ଆପଣଙ୍କର, ତାର ଆଗରୁ ଆମର ବି ଆପଣ କାଣା ୟୁଜ୍ କରୁଥିଲେ? ମାନେ ସିଡ୍ସ କାଣା, ସାର ଖତ କାଣା ୟୁଜ୍ କରୁଥିଲେ ଆପଣ? ଧାନ ବିହନ ତ ଏଇଟା କରୁଥିଲୁ, ତାପରେ ଆମର ଡିଏପି, ପଟାସ। ଆପଣଙ୍କର ଚାଷଟା କେତେ, କେନ୍ତା ଭଲ୍ ହଉଥିଲା କି କେନ୍ତା କାଣା ହଉଥିଲା? ଏମିତି ଏଭରେଜ ଏକା ଆସୁଥିଲା। ଏଭରେଜ ବୋଇଲେ ପାଖାପାଖି ବୋଇଲେ ନର୍ମାଲ ହେନ୍ତା ବି ହଉଥିଲା। ତ ଆମର ଯେନ୍ ମେଡିସିନଟା ଆପଣ ୟୁଜ୍ କରି ସାରିଲା, ଆପଣ ଯେନ୍ ୟୁଜ୍ କଲେ, ୟୁଜ୍ କଲା ପରେ କାଣା ପାଇଲେ? ବେନିଫିଟଟା କାଣା ପାଇଲେ? ଭଲ୍, ପିଲ୍ ତ ଭଲ୍ ଆଇଛି ଏବେ ଦେଖୁଛନ୍ତି। ତ ଆପଣ କହିବା ଅନୁସାରେ ମାନେ ମେଡିସିନଟା ବହୁତ ଭଲ୍ କାମ ଦଉଛେ, ଖତର ସାରଟା କାମ ଦଉଛେ। ହଁ, ହଁ। ଆଉ ଚାଷ ବି ଭଲ୍ ହେଇଛେ। ହଁ। ମାନେ ଆଗର ଅପେକ୍ଷା ଯେନ୍ ଚାଷ ହଉଥିଲା, ଏବେ ମେଡିସିନ ପରେ ତାର ଚାଷଟା ବେନିଫିଟ ଭଲ୍, ମାନେ ଡବଲଟା ଅଛେ। ହଁ। ବୁଝିଲେ କି? ତ ଆପଣ ମାନେ ଇ ଖତ ସାର ଉପରେ ବହୁତ ଓକେ ଅଛନ୍, ମାନେ ସାଟିସ୍ଫାକ୍ସନ ଅଛନ୍। ଭଲ, ହଁ। ତ ମୋର କହିବାର ଅର୍ଥ ଆପଣ ଆଗାମୀ ଦିନେ ଏଇଟା ହିଁ ୟୁଜ୍ କରବେ ତାହେଲେ? ହଁ, ୟୁଜ୍ କରମା। ତ ଆମର ଚାଷୀ ଭାଇ ମାନକେ ବି କିଛି କହିବି, କାଣା କହିବେ ଇ ଖତ ଉପରେ? ହଁ, ଏଇଟା ଗୋଟେ ବୋଲେ ଆମର ଜମିକେ ବି କିଛି ଖରାପ ନାଇଁ କରବା। ଏଇଟା ଭଲ୍, ଏଇଟା ଗୋଟେ ଆମର ଜୈବିକ ଖତ ଟାଇପର। ତ ଏଇଟା ୟୁଜ୍ କଲେ ଜମି ବି ଭଲ୍ ରହେବା ଆଉ ରୋଗ ପୋକ ବି ସେତ୍କି ନାଇଁ ଲାଗେ। ସେଥିଲାଗି ୟୁଜ୍ କରବା କଥା। ତ ଆପଣ ଯେନ୍ ମେଡିସିନ, ଆପଣ ଯେନ୍ ଖତ ଯେନ୍ ପକାଲେ, ଆପଣ କେନ୍ତା ପକାଲେ? ବୋଇଲେ କେନ୍ ହିସାବ ପକାଲେ? ଆପଣ ଡାଇରେକ୍ଟ ପକାଲେ କି ଖତରେ ମିଶେଇକି ପକାଲେ? ନାଇଁ, ଖତ ଆଗ ଆମେ ବୋଇଲେ 1 ଏକରକେ ଗୋଟେ ବସ୍ତା ଦଉଥିଲୁ। ହଁ। ତ ଏବେ ଟିକେ କମ୍ ଦିଆ ହେଇଛେ ଏଇଟା। ଆମେ ଡିଏପି ଗୋଟେ ବସ୍ତା ଦିଆ ହଉଥିଲା। ଆଚ୍ଛା। ଏବେ 10-12 କିଲୋରେ ମୁଇଁ 50 ଡିସମିଲରେ ଦେଇଛେଁ। 12 କିଲୋ, ବେଶୀ ବେଶୀ 12 କିଲୋ ହବା। ଆଚ୍ଛା, ଆଚ୍ଛା। ତ ଆମର କମ୍ପାନୀର କାଣା କାଣା ୟୁଜ୍ କଲେ? କେନ୍ କେନ୍ ଖତ ୟୁଜ୍ କଲେ? ଭୂଭିଟା। ଭୂଭିଟା ଆଉ ଇକୋ ହରିୟାଲି। ଦୁଇଟା ଜିନିଷ ୟୁଜ୍ କଲେ। ହଁ। ଦୁଇଟା ଜିନିଷ ୟୁଜ୍ କଲା ପରେ ଆପଣ 20 ଦିନ ପରେ ଏଇ ରିଜଲ୍ଟଟା ପାଇଛନ୍, ହଁ। ଫିଲ୍ଡଟା ଭଲ ହେଇଛେ। ହଁ। ତ ଆମର ସାର୍ ମାନେ ଆପଣ ଦେଖିପାରୁଥିବେ, ତ ଯେନ୍ଟା କି ଏଇଟା ଆପଣ ସାମ୍ନା ଦେଖୁଥିବେ, ଏଇଟା ଦେଖୁନ୍ ଯେନ୍ତା ପିଲ୍ ହେଇଛେ, ଯେନ୍ତା ଧାନ ଦେଖୁନ୍ ପୁରା କେତେ ବହୁତ ବଢ଼ିଆ ସୁନ୍ଦର ହିସାବେ ହେଇଛେ। ପାଖାପାଖି 20 ଦିନ ପରେ ତାର ରିଜଲ୍ଟ ଆପଣ ସାମ୍ନାରେ ବି ଦେଖିପାରୁଛନ୍, କେତେ ସୁନ୍ଦର ହିସାବେ ଧାନ ମାନେ ଆପଣ ପୁରା ପିଲ୍‌ଟା ବାହାରିଛେ। ତେଣୁ ମାତ୍ର 20 ଦିନ, 20 ଦିନ ହେଇଛେ, 20 ଦିନ ଭିତରେ, 20 ଦିନ ପରେ ତାର ରିଜଲ୍ଟ ନିଜେ ଦେଖିପାରୁଥିବେ ଯେ କେନ୍ ପ୍ରକାର ଚାଷଟା ହେଇଛେ। ଆଉ ଆପଣ ସାମ୍ନାରେ ଲାଇଭ୍ ଜିନିଷ ଅଛେ, ସେ ସାର୍ ବି କହିଲେ, ଆଜ୍ଞା, ଯେମନ୍ ସାର୍ ଅଛନ୍, ସମ୍ଭବ ଆଜ୍ଞା ଅଛନ୍, ସେ ନିଜେ ବି ତାଙ୍କ ମୁହଁରୁ କହିଲେ ଯେ ମୁଇଁ ମୋର୍ ଚାଷଟା ମୁଇଁ କରୁଥିଲି, ମୋର୍ ଚାଷଟା ହେତ୍କି ଭଲ୍ ନାଇଁ ହଉଥି, ଫସଲ ବି ବହୁତ ନର୍ମାଲ ହେଉଥିଲା। ଆଉ ଇ ଆମର ଭୂଭିଟା ଆଉ ଇକୋ ହରିୟାଲି ୟୁଜ୍ କରିସାରିଲା ପରେ ପାଖାପାଖି ତାର ମିନିମମ୍ ଦୁଇ ଗୁଣା ଚାଷଟା ଭଲ୍ ହେଇଛେ। ଆପଣ ସାମ୍ନାରେ ରେଜଲ୍ଟ ଦେଖାଲେ ବି ଆପଣକେ। ଆଉ ସାର୍ ବି ଭାଇ ଚାଷୀ ଭାଇ ମାନକେ ବି ସେ ନେକ୍ସଟ କହୁଛନ୍ ଯେ ଇ ମେଡିସିନଟା, ଇ ଆମ ଖତଟା ସବୁ ଚାଷୀ ଭାଇ ମାନେ ୟୁଜ୍ କରବା କଥା। ଆଉ ଯେ